ପାରେ। ଆର୍ କାମ୍ ନି କଲେ ସେ ଆମକୁ ଉପର ଆଡୁ ପ୍ରେସର ରହୁଥିବା ଆଶା ଦିଦିକେ ଯେ ପୁରା ଛୁଆ ପିଲା ଘର କୁଟୁମ ଛାଡି କରି ଆମେ ତାଙ୍କର କାମ କରମୁ। ଗତକାଲି ମୁକେଶ ମହାଲିଙ୍ଗର ଉଲବା ଠାନେ ଏକ କାର୍ଯ୍ୟକ୍ରମ ଅଛୁ, ତାହେ କଲା ପତାକା ଦେଖାମୁ। ସୁରକ୍ଷିତ ନାଇନ ଗାଁ ଗାଁରେ ସ୍ୱାସ୍ଥ୍ୟକର୍ମୀ ମାନେ, ଯେନ୍ ମାନେ ଲୋକକୁ ସ୍ୱାସ୍ଥ୍ୟ ସେବା ଯୋଗେଇ ଦଉଛନ୍। ସରକାରର ବିଭିନ୍ନ ସୁବିଧା ସୁଯୋଗ ମାନେ ଯେନ୍ଟା ରହିଛେ, ଯେନ୍ଟା ଗାଁ ଗାଁରେ ପହୁଞ୍ଚଉଛନ୍, ଲୋକକୁ ଜଣଉଛନ୍, ଆଜି ସେନ୍ତା ସ୍ୱାସ୍ଥ୍ୟକର୍ମୀ ମାନେ ଅସୁରକ୍ଷିତ। ଏନ୍ତା ଗୁଟେ ଘଟଣା ଦେଖବାର୍ ଲାଗି ମିଲିଛେ ପାଟନାଗଡ଼ ବ୍ଲକରେ, ଜଣେ ଆଶାକର୍ମୀ ଉପରକେ ହାତ ଉଠେଇଛନ୍। ଆସୁନ୍ ଆମେ ଜାନମା ଯେ କାଣା ସେ ଅସୁବିଧାଟା ରହିଥିଲା ଆର୍ କେଁ ହେଲା ଯେ ଇ ସବୁ ଆଜି ଆଶାକର୍ମୀ ମାନେ ଆସିକରି ପାଟନାଗଡ଼ ଥାନାଟା ଘେରାଉ କରିଛନ୍। ତାଙ୍କର କାଣା ପ୍ରୋବ୍ଲେମ ହେଲା, ଅସୁବିଧାଟା କାଣା ହେଇଛେ, ସେଟା ଜାନମା। ମୋର୍ ନାଁ ଭବାନୀ ବରିହା, ଗ୍ରାମ ବାଞ୍ଜିଝାଲ, ପାଢ଼େଲ ସବ୍ ସେଣ୍ଟର। ଆଜି ଆମେ ଦେଖବାର୍ ଲାଗି ପାଉଛୁ ଯେ ସମସ୍ତେ ଆଶା ମା ମାନେ ଆସିକିନା ଇନ ପାଟନାଗଡ଼ ଥାନାଟା ଘେରାଉ କରିଛନ୍। କାଣା ତାର କାରଣଟା କାଣା ରହେଲା? କାଲି ଆଜ୍ଞା ଆମର୍ ଗାଁ ଥିନ୍ ସ୍ୱାସ୍ଥ୍ୟ କାର୍ଡ ବାଣ୍ଟୁଥିଲୁ, ଆମର୍ ଭିଏଲ୍ ଆଜ୍ଞା ଆସିଥିଲେ ସରକାରଙ୍କ ତରଫରୁ। ଆଉ ସେତେବେଲେ ଆମର୍ ଗାଁରେ ଝାମେଲା ହେଲା। ଗୁଟେ ପିଲା ବୀର ବରିହା ତାର୍ ନାଁ, ସେ ମୋର୍ କାର୍ଡ ଦିଅ ବୋଲିକରି ଝାମେଲା କଲା। ଯେ ତୋର୍ କାର୍ଡ ନି ଆସେ ରେ ବାବୁ, ତୋର୍ ୱାଇଫର କାର୍ଡ ଆସିଛେ, ତାହାକେ କହିଦେବୁ ଯେ ଆଧାର କାର୍ଡ ଆନିକରି ଆକ୍ଟିଭ କରିକରି ନେବା ବୋଇଲୁ। ସେ ଟାଇମରେ ସେ ବୋଇଲା, ନାଇଁ, ମତେ ଯେନ୍ତା କରି ହେଲେ ମୋର୍ କାର୍ଡ ଦିଅ, ମୁଇଁ ମୋର୍ କାର୍ଡ ନେଇ କରି ଯିମି ବୋଇଲା। ଯେ ଆମେ ବୋଇଲୁ, ତୋର୍ ୱାଇଫର କେ କହିଦେବୁ ଯେ ସେ ଆକ୍ଟିଭ କରି ନେବା। ବାରମ୍ବାର ତାହାକେ ହେନ୍ତା କହିଲୁ ବେଲକେ ସେ ବୋଇଲା, ମୁଇଁ OTP ଦିଏନି ଆରୁ ଆକ୍ଟିଭ କରେନି ବୋଇଲା। ବୋଇଲେ ସେ ପିଲାଟା ହଉଛେ ଆମର୍ ଆର ଦିଦି ଅଯୋଧ୍ୟା ବରିହାର ଏରିଆଟା, ତାକର୍ ନ ସେ କାର୍ଡ ଥିଲା ଯେ ମୁଇଁ ବୋଇଲି, ଆଗୋ ଦିଦି, ସେ କାର୍ଡ ଦେଇଦିଅ, ଇଠାନୁ ସେ ପିଲା ପଲଉ। ବେଲେ ଆପଣଙ୍କର କହବାର ହିସାବରେ ଯେନ୍ ଟାଇମରେ ଆପଣ କାର୍ଯ୍ୟରତ ଥିଲେ, ଆପଣ କାମ କରୁଥିଲେ, ସେ ଟାଇମରେ ଆପଣଙ୍କର ସାଙ୍ଗେ ଘଟଣାଟା ଘଟିଛେ? ଆଜ୍ଞା, ସେହି ଟାଇମରେ ଏଇ ଘଟଣା ଘଟିଛି। ଭିଏଲ୍ ଆଜ୍ଞା ବି ଉପସ୍ଥିତ ଥିଲେ, ଆକ୍ଟିଭ କରଉଥିଲେ। ବୋଇଲେ ସେ ଟାଇମରେ ସେ ତାର୍ କାର୍ଡକେ ଦେଇଦେଲୁ, ତୁଇ ଇଠାନୁ ଯା ବାବୁ, ତୋର୍ କାର୍ଡ ନେଇକରି ତୁଇ ଯେନ ଆକ୍ଟିଭ କରା ବୋଇଲୁ। ତାରପରେ ସେ ଗଲା, ଆଉ ଫେନ୍ ଫିରି କରି ଆସଲା, ଆଉ ଇ ଦିଦିକେ, ମତେ, ଆଉ ସେ ଆମର ଭିଏଲ୍ ଆଜ୍ଞାକେ ଅଶ୍ଳୀଳ ଭାଷାରେ ହୁଡ଼ା କୁଦା କଲା। ସେ ଟାଇମରେ ଏତକେ ମୁଇଁ ବୋଇଲି, ଏ ବାବୁ, ତୋତେ ତ କାର୍ଡ ଦେଲୁ, ଆଉ ତୁଇ କାଁ ହେଲା ଯେ ଇଠାନକେ ଅଶ୍ଳୀଳ ଗାଲି ଗୁଲଜ କରି ଆଇଛୁ? ତୋର୍ ତ କାର୍ଡ ନେଇକରି ତୁଇ ଘରକେ ପଲାବାର କଥା। ବୋଇଲେ ବେଲକେ, ତୁଇ କିଏ ରେ ବୋଇଲା ମତେ। ବୋଇଲେ ଆରୁ ମୁଇଁ ଉଠଲି ବେଲକେ ପଟ ପଟ ପାଞ୍ଚ ଚାର ଚଟକନ ପିଟି ଦେଲା। ବାକି ମାନେ ଯେନ୍ ମାନେ ଥିଲେ ଆମର ଇଏ ଦିଦି, ଆର ଦିଦି, ହେନ ଯେତେ ଲୋକ୍ ଥିଲେ ଛଡ଼ା ଛୁଡ଼ି କଲେ। ଇଟା ହଉଛେ କାଲିର ଘଟଣା ଆଜ୍ଞା। ଆଉ ସେତେବେଲେ ଆସିକରି ଆମେ ବେଲବୁଡ଼ାନୁ ଇଠାନେ ପୋଲିସ ଷ୍ଟେସନରେ FIR ଦେଇଛୁଁ। ଏ ପର୍ଯ୍ୟନ୍ତ ସେ ଆସାମୀ ଗିରଫ ନି ହେବା। ସେଥିର୍ଲାଗି ଆମେ ବହୁତ ଦୁଃଖିତ ଆର୍ ନିନ୍ଦା କରୁଛୁଁ। ଆମର ପୋଲିସ ପ୍ରଶାସନ ଏ ପର୍ଯ୍ୟନ୍ତ ଯଦି ଆମର ଜଣେ ଆଶାକର୍ମୀ ମାର୍ ଖାଇଛେ ସରକାରୀ କାର୍ଯ୍ୟରତ ବେଲକେ ଯଦି ଆକ୍ସନ ନି ନଉଛନ୍ ବୋଇଲେ ଆମର ସୁରକ୍ଷା କିଏ କରବା ଆଜ୍ଞା? ଦେଖି ପାରୁଥିବେ ଗୁଟେ ବହୁତ ମାନେ ଦୁଃଖର ଘଟଣାଟେ, ଯେନ୍ ମାନେ ସରକାରର ବିଭିନ୍ନ ଯୋଜନା ମାନକୁ ଗାଁ ଗାଁକେ ଯାଇକରି ଲୋକଙ୍କର ପାସକେ ପହୁଞ୍ଚଉଛନ୍, ଆଜି ସେମାନେ ଏକା ଅସୁରକ୍ଷିତ ଅଛନ୍। ଯେ ଆସଲେ ବି ତାଙ୍କୁ ଅଶ୍ଳୀଳ ଭାଷାରେ ଗାଲି ଦଉଛେ, ତାଙ୍କୁ ଉପରେ ହାତ ଉଠେଇ ଦଉଛେ। ଇଟା ନିହାତି ଭାବରେ ଗୁଟେ ଦୁଃଖର କଥା। ଇନ ଆଉ ବି ଆଶାକର୍ମୀ ମାନେ ଅଛନ୍, ଆମେ ତାଙ୍କୁ ପଚରିକିନା ବୁଝମା ଯେ ତାଙ୍କର କାଣା ମାନେ ଇଚ୍ଛାଟା ଅଛେ, ସେମାନେ କାଣା ଆଜି ତାଙ୍କର ଡିମାଣ୍ଡ ରହିଛେ, ସେମାନେ ଯେନ୍ ଥାନା ଘେରାଉ କରିଛନ୍, କେଁ ହେଲା ଯେ ଥାନା ଘେରାଉ କରିଛନ୍, ଯେନ୍ ପୁଲିସ ଆଜ୍ଞା ମାନେ ରହିଛନ୍, ତାଙ୍କର କାଣା ମାନେ ରହୁଛେ ରେସ୍ପନ୍ସ, ସେଟା ବୁଝମା। ମ୍ୟାଡମ, କେଁ ହେଲା ଯେ ଆଜି ଆପଣ ମାନେ ଆପଣ କାଲ୍ ଠାନୁ ଘଟଣା ହେଲାନ, ପୋଲିସ ପାଖକେ ଆମେ ଦୁଇଥର ଆସ୍ଲୁନ, ଆଏଜ୍ ତକ୍ ବି ଆସାମୀ ବୁଲୁଛେ ଖୁଲାଖୁଲି। ପୋଲିସ ଆଜ୍ଞା ମାନେ ବି କିଛି ଆକ୍ସନ ନି ନେବା। ସିଏ ଯଦି ଆମକୁ ଫେର୍ ଦୁବାରା ଯଦି ପିଟା ମରା କଲା, ବାଡ଼ି ଠେଙ୍ଗ ଧରଲା, କେନ୍ତା କରମୁ ଆମେ? ଆମେ ସ୍ୱାସ୍ଥ୍ୟ କାମ କରମୁ, ମାର୍ ଖାଏମୁ। ଯଦି ମୁକେଶ ମହାଲିଙ୍ଗକେ ଯଦି ଇ ପ୍ରକାର ହେଇଥିତା, ଆଏଜ୍ ଗୁଟେ ଆଶା ଦିଦିକେ ହେଲା ଯେ ଚୁପ୍ ପଡ଼ି କରି ଅଛନ୍। ଯଦି ମୁକେଶ ମହାଲିଙ୍ଗକେ ହେଇଥିତା ବୋଇଲେ ସେଟାକେ କାଣା ସେତାର୍ ଲାଗି କରିଥିତେ? ଆମର୍ ଲାଗି କିଛି ପ୍ରୋଟେକ୍ସନ ନ, କିଛି ତାର ମାନେ ଆମର ପଛେ କିଏ କିଏ ନି ନ। ସ୍ୱାସ୍ଥ୍ୟ କାମ କରମୁ, ମାହାଲିଆ କରମୁ, ଆର୍ ମାର୍ ଖାଏମୁ ଗାଁରେ। ଆର୍ କାମ ନି କଲେ ସେ ଆମକୁ ଉପର ଆଡୁ ପ୍ରେସର ରହୁଥିବା ଆଶା ଦିଦିକେ ଯେ ପୁରା ଛୁଆ ପିଲା ଘର କୁଟୁମ ଛାଡ଼ି କରି ଆମେ ତାଙ୍କର କାମ କରମୁ। ଆପଣଙ୍କର ଦରମା କେତେ ମ୍ୟାଡମ, କେତେ ଟଙ୍କା ପାଏସନ୍ ଆପଣ? ଆମେ ପୁରା ସେ ତାର ମାନେ ଭିକାରୀ, ଯେନ୍ଟା କି ତାର ମାନେ ଭିକ୍ ମାଗଲା ଆମେ ତାର ମାଗୁଛୁଁ, ଆଉ ସେମାନେ ଦଉଛନ୍, କାମ କରୁଛୁଁ, ଦାମ ଦଉଛୁଁ। ଆଉ ସ୍ୱାସ୍ଥ୍ୟ କାର୍ଡ ଲାଗି ଏକା ଆମକୁ ଟଙ୍କାଟେ ନିନ, ଆର୍ ମାର୍ ଖାଉଛୁଁ। ଦରମା ଏକା ଆମର କାମରେ ନିନ। କାଁ ହେଲା ଯେ ଆମର ପୁଅ ଘଏତା ମନୁଷ ପୁଷୁଛନ୍ ପାଲୁଛନ୍, ସେମାନେ ଆମକୁ ଦିନେ ନି ପିଟବେ? ଗାଁର ଲୋକଟେ ଆମେ ସ୍ୱାସ୍ଥ୍ୟ କାମ କରମୁ, ମୁକେଶ ମହାଲିଙ୍ଗର କାମ କରମୁ, ଆମକୁ ପିଟବା? ଆର୍ କାର୍ଡ ମୁକେଶ ମହାଲିଙ୍ଗ ଆସୁନ୍ ନିଜେ, ଆର୍ କାର୍ଡ ଦଉ, କେତେ କଷ୍ଟ ଲାଗ୍ସି ଲୋକକେ ବୁଝେଇ କରି ଆନବାର୍ ଲାଗି, କରବାର୍ ଲାଗି, ସେ ଜାନବା। ତାର୍ କାର୍ଡକେ ଇଠାନୁ ଏକା ସବୁ ଆଶା ଦିଦି ବନ୍ଦ କରବେ ଏକା। ଆର୍ ସ୍ୱାସ୍ଥ୍ୟ କାର୍ଡ ଏକା ହିଁ ନି ବଣ୍ଟା ହୁଏ। ତାର୍ ମାନେ, ହଁ, ମୁକେଶ ମହାଲିଙ୍ଗ ନି ହେବାର୍ ତକ୍ ସ୍ୱାସ୍ଥ୍ୟ କାର୍ଡ ଆକ୍ଟିଭ କରୁ ନାଇଁ କି ରିସିଭ କରୁ ନାଇଁ। ମୋର୍ ନାଁ ଦିଲୀପ କୁମାର ଭୋଇ, ମୁଇଁ ଜିଲ୍ଲା AITUCର ଜେନେରାଲ ସେକ୍ରେଟାରୀ ତଥା ନିଖିଲ ଓଡ଼ିଶା ଆଶାକର୍ମୀ ସଂଘର। ତ ଆଜି ବଡ଼ ଦୁଃଖର ଖବର, ଗତକାଲି ବାଞ୍ଜିଝାଲ ଗାଁରେ ଯାଇଥିବା ଯେନ୍ ମର୍ମନ୍ତୁଦ ଘଟଣାଟା, ଆଶାକର୍ମୀମାନେ ମାଗଣାରେ ଖଟୁଛନ୍, ସେହି କାର୍ଯ୍ୟରତ ସମୟରେ ଏକ ଅସାମାଜିକ ବ୍ୟକ୍ତି ବୀର ବରିହା ଆମର ଆଶାକର୍ମୀ ଭଉଣୀ ଭବାନୀ ବରିହାକୁ ଅତର୍କିତ ଭାବ ଆକ୍ରମଣ କରି ଯେନ୍ ମାଡ଼ ମାରଲା, ତାର୍ ଲାଗି ଆମେ ନିନ୍ଦା କରୁଛୁଁ। ହେଲେ ବଡ଼ ଦୁଃଖର ବିଷୟ, କାଲି ଠାରୁ FIR ଦେଲା ପରେ ବି ଆଜି 12 ଘଣ୍ଟା ଉପରେ ହେଲାନ, ପୋଲିସ ପ୍ରଶାସନ ଚୁପ୍ ରହିଛେ। ତାର ପ୍ରତିବାଦରେ ଆଜି ଆମେ ପାଟଣାଗଡ଼ ଥାନା ଘେରାଉ କରୁଛୁଁ। ଯଦି ପୋଲିସ ପ୍ରଶାସନ ଇତାର ଉପରେ କାର୍ଯ୍ୟାନୁଷ୍ଠାନ ଗ୍ରହଣ ନାଇଁ କରେ, ଆଗାମୀ ଦିନରେ ଆନ୍ଦୋଳନ ଭୟାବହ ହେବା। ଆର୍ ଆଜ୍ ଗତକାଲି ମୁକେଶ ମହାଲିଙ୍ଗର ଉଲବା ଠାନେ ଏକ କାର୍ଯ୍ୟକ୍ରମ ଅଛୁ, ତାହେ କଲା ପତାକା ଦେଖାମୁ, ତାର ବିରୁଦ୍ଧରେ ଆମେ ସ୍ୱର ଉତ୍ତୋଳନ କରମୁ, ରାଜରାସ୍ତାରେ ଲଢ଼େଇ କରମୁ। ନିହାତି ଭାବରେ ଦେଖିପାରୁଥିବେ, ଆମେ ସିଧାସଳଖ ଆପଣଙ୍କୁ ଦେଖାଉଛୁ ଯେ କାଣା ତାଙ୍କର ଅସୁବିଧାଟା ରହିଛେ। ଆମେ ବି ଆମର ମୋର୍ ସମିଆ ତରଫରୁ ସରକାରକେ ଆମେ ଜଣାବାର୍ ଲାଗି ଚାହୁଁଛୁ ଯେ ଯେନ୍ ସ୍ୱାସ୍ଥ୍ୟକର୍ମୀ ମାନେ ଆପଣଙ୍କର ଯୋଜନାଟାକେ ପହୁଞ୍ଚଉଛନ୍ ସାଧାରଣ ଜନତା ପାସ୍କେ, ନିହାତି ଭାବରେ ତାଙ୍କର ବି ସୁରକ୍ଷା ଉପରେ ଟିକେ ଧ୍ୟାନ ଦେବାର କଥା। ଆଉ ଯେନ୍ ବି ସବୁ ଅସୁବିଧାର ସାମ୍ନା ଇ ମ୍ୟାଡମ ମାନଙ୍କୁ କରବାର୍ ଲାଗି ପଡୁଛେ, ଆଜି ଇଟା ଗୁଟେ ମ୍ୟାଡମ ମାନେ ଇଥିଲାଗି କରୁଛନ୍ ଯେ କାଲକେ ତାଙ୍କର ସୁରକ୍ଷାରେ ଗୁଟେ ପ୍ରଶ୍ନବାଚୀଟେ ସୃଷ୍ଟି ହେଇଯାଉଛେ ଯେ ଯଦି ଆଜି ଯେନ୍ ମାନେ ଲୋକକୁ ସ୍ୱାସ୍ଥ୍ୟ ସୁବିଧା ଯୋଗେଇ ଦଉଛନ୍, ସେମାନେ ଯଦି ସୁରକ୍ଷା ନି ପାଇ ପାରବାର୍ ବେଲେ ସାଧାରଣ ଜନତାକେ ସେମାନେ କାଣା ସ୍ୱାସ୍ଥ୍ୟ ସେବା ଯୋଗେଇ ପାରବେ? ଇତାର ଉପରେ ଆପଣ ମାନଙ୍କର ମତାମତ କାଣା, ଆମର କମେଣ୍ଟ ସେକ୍ସନରେ ଜଣେଇଦେବେ। ଆପଣ ଦେଖୁଛନ୍ ପାଟଣାଗଡ଼ରୁ ମୋର୍ ସମିଆ।